ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆଜକା ଗୁଟେ ଭିଡ଼ିଓ ବନାବା ଲାଗି ମନ୍ ଲାଗଲା, ତ ଭିଡ଼ିଓ ବନେଇ ଦେସି କହେଲି। କାଏଁଯେ କି ଟାଇମ୍ ନି ହେବାର୍ ନା, ତ ସେଥିଲାଗି ଭିଡ଼ିଓ ବନେଇ ନି ପାରବାର୍। ଆଉ ପୂଜା ପୂଜି ବି କିଛି ଦେଖି ନୁହେଁ ଯାଉଁ। ବାକି କାଲକା ମାନେ ଫାଟକ ଆଡ଼େ ଟିକେ ଯାଇକରି ଜଷ୍ଟ ଏନ୍ତା ଦୁକାନନୁ ବାହାରଲୁ ଆଉ କିନ୍ଦ୍ରି କରି ପଲେଇ ଯାଇଥିଲୁ। ତ ଚଲୋ, ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓ ଭଲ୍ ଲାଗଲେ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ ଆଉ ନିଜ ନିଜ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ପ୍ଲିଜ୍ ଟିକେ ସେୟାର କରିଦେବେ। ଆଉ ପୂଜା କାମ ମାନେ ଭିଡ଼ଟା ଟିକେ ବୋଲେ କମଲାନ ବୋଲେ କାଣା, କାଲି ତକ୍ ଟିକେ ଥିବା। ତାରପରେ କାଲକା ଟିକେ ଦେଇଦେଲେ ତାରପରେ ଫ୍ରି ହେମି ମୁଇଁ। ତାରପରେ ଏତ୍କେ ମୁଇଁ ଭାବୁଛେଁ ଟିକେ ଟିକେ ଭିଡ଼ିଓ ବନାମି କହିକରି। ଆଉ ଇନେ ଧନ ଶୁଇ ପଡ଼ିଛେ। ଧନ ଇନେ ଶୁଇ ପଡ଼ିଛେ। ଆଉ ଫ୍ୟାନ୍ଟା ଘରୁ ଆନି ଆସିଥିଲୁ ଏଇଟା, ତ ଆପଣମାନଙ୍କୁ ତ ଦେଖେଇଥିଲି। ବାକି ସେ ହେଥିଲାଗି ଟିକେ ଶୁଇ ପାରୁଛେ, ନାହେଲେ ଖରା ତ ବହୁତ ଜୋର ସେ ହଉଛେ। ଆଉ ଇନେ ପଲେଇ ଆସିଛେ ମୋର୍ ଖାଇବାରଟା। ଆଜକା ମୁଇଁ ମନ୍ଦିରନୁ ଭୋଗ ଆଣିଥିଲି। ବାକି ସୋନୁକେ କହିଲି ଆଣିଦେବ କହିକରି, ନନାକେ ଫୋନ୍ କରିଥିଲି କି ମୋର୍ ଲାଗି ଗୁଟେ ଭୋଗ କରିଦେବ କହିକରି। ଆଉ ସୋନୁକେ କହିଲି ମୁଇଁ ଟିକେ ଆଣିଦେବ, ମୁଇଁ ଯାଇ ନି ପାରେ କହିକରି, ତ ସୋନୁ ଆଣି ଦେଇଛନ୍, ମୁଇଁ ନୁହେଁ ଖାଏ ବାକି। ତ ଏଇ ବ୍ଲାଉଜଟାକେ ମୁଇଁ କମ୍ପ୍ଲିଟ୍ କରିଦେସି। ଭାବି ଯାଇଛନ୍ ମନ୍ଦିର, ଆସବେ ଯଦି ନେଇକରି ଯିବେ, ଘରେ ତାକର ହୁକ୍ ଲଗାବେ, ବେଲେ 4 ବଜେ ଦେବାର ଅଛେ, ତ ହେଇଥିଲାଗି ବୋଲି। ଆଉ ନାନୀ ଆଇଛେ, ନାନୀ ଯାଇଛେ ବ୍ୟାଙ୍କକେ, ତ ମାନେ ସୁଭଦ୍ରା ପଇସା ଉଠାବାର୍ ଲାଗି। ସମସ୍ତଙ୍କର ସୁଭଦ୍ରା ପଇସା ଆସିଗଲାନ, ଖାଲି ମୋରଟା ନି ଆସି। ମୋରଟା ବେଲେ ଆଉ ବି ବାକି ଲୋକଟା ନି ଆସିଥିବା, ବାକି ଆମର୍ ଫ୍ୟାମିଲିର କଥା କହୁଛେଁ। ଆମର୍ ଫ୍ୟାମିଲିର ବେଲେ ନାନୀ ଘରଟା ଆସିଯାଇଛେ, ଆଉ ବାକି ମାନେ ଯେତେ ଆମର୍ ଅଛନ୍, ଯେନ୍ ଯେନ୍ ମାନେ ଆଉଛନ୍ ମୋର୍ ନିକେ, ତ ସେମାନଙ୍କର ବି ସମସ୍ତଙ୍କର ପଇସା ପଡ଼ିଯାଇଛେ, ଖାଲି ମୋରଟା ନି ପଡ଼ି ପଇସା, ମୋରଟା ନି ପଡ଼ି, ଆଉ ଏଇ ନାନୀର ବି ନି ପଡ଼ି, ମାନେ ଆଜ୍ଞାଙ୍କର ନାନୀରଟା ବି ନି ପଡ଼ି। ତ ଦେଖୁଁ ଆମରଟା କେବେ ପଡ଼ବା। ବାକି ତ କହୁଛନ୍ କି ପଡ଼ବା ପଡ଼ବା କହିକରି। ଆଉ ବାକି ଯେନ୍ ମାନଙ୍କରଟା ପଡ଼ିଯାଇଛେ, ତାହାକର ପୁରା ଦୁର୍ଗା ପୂଜା ମସ୍ତ ହେ ପୁରା। ଆଉ ଇଥର ଏନ୍ତା ହେଲା ଯେ ଆମର୍ ଆଜ୍ଞାର ବୋନସ୍ ବି ନି ପଡ଼ଲା, ବାକି ଲୋକର ବୋନସ୍ ପଡ଼ିଗଲା, ଆଜ୍ଞାରଟା ବୋନସ୍ ବି ନି ପଡ଼ି। ତ ଏଥିଲାଗି ଆଜ୍ଞା କହୁଛନ୍ ଭଗବାନ ଇଟା ଆମର୍ ପରୀକ୍ଷା ନଉଛନ୍, ନଉନ୍ ନଉନ୍ କେତେ ପରୀକ୍ଷା ନେବେ କହିକରି। ତ ମତେ କହୁଥିଲେ ଚାଲ ଡ୍ରେସ୍ ଘିନବ କହିକରି, ଦୁକାନକେ ବି ନେଇଥିଲେ, ବାକି ମୁଇଁ କହିଲି ମୁଇଁ ଏଖେନକା ଡ୍ରେସ୍ ନି ଘିନେ କହିକରି। ଆଉ ପ୍ୟାଣ୍ଟ ଦୁଇଟା ଖାଲି ମୁଇଁ ଇଟା ଆନି ଯାଇଛେ, ଜେଗିନ୍ସ ପ୍ୟାଣ୍ଟ। ଆପଣମାନେ ତ ଜାନିଛନ୍ ମୁଇଁ ସବୁବେଲେ ଜେଗିନ୍ସ ପିନ୍ଧସି। ଗୁଟେ ଇଟା ହ୍ୱାଇଟ୍ କଲର୍ ଆନିଛେ, ଆଉ ମତେ ସାଇଜ୍ କାଣା ଲାଗ୍ସି ଯେ ଦେଖୁନ୍, ଡବଲ୍ ଏକ୍ସେଲ୍। ଆଗ ମୁଇଁ ଏଲ୍ ସାଇଜ୍କେ ମତେ ମାରି କରି ପିନ୍ଧବାର୍ ଲାଗି ପଡୁଥିଲା। ଗୁଟେ ବ୍ଲାକ୍ ଆଉ ଗୁଟେ ହ୍ୱାଇଟ୍ ଆନିଛେ ମୁଇଁ ଇଟା, ଦେ ଦୁଇଟା। ଆଉ ଇଟା ହିଁ ମୋର୍ ଦୁର୍ଗା ପୂଜା ଦେଖାଏ। ଆଉ ବାବୁ ଲାଗି ତ ଘିନା ନି ହେ, ବାବୁ ଲାଗି ପ୍ୟାଣ୍ଟ ସାର୍ଟ ଭରିଛେ। ତ ଆଜ୍ଞା କହିଲେ ମୋର୍ ଲାଗି ବି ନି ନିଏ ମୁଇଁ କହିଲେ, ତାପରେ ମୁଁ ମାନେ ମୋର୍ ଲାଗି ନି ଆନି ବେଲେ ତାକର୍ ଲାଗି ବି ନି ଆନି। ତ ମୋର୍ ପାଖେ ଶାଢ଼ୀ ବି ଅଛେ ନୂଆଟା, ଯେନ୍ଟା କି ମୁଇଁ ୟୁଜ୍ ନୁହେଁ କରେ, ଆଉ ଡ୍ରେସ୍ ବି ଅଛେ, ଆଜ୍ଞା ଆଗରୁ ଘିନି ଦେଇଛନ୍ ମୋର୍ ଲାଗି, ବାକି ମୁଇଁ ଯେନ୍ଟା ୟୁଜ୍ ନୁହେଁ କରେ ହେଟା। ଆଜ୍ଞା ନା ଲେକିନ୍ ନି ନ, ବାକି ଆଜ୍ଞା କହୁଛନ୍ କି ମାନେ ତାକର ଆଉ ମାନେ ଆଗରୁ ଅଛେ ସାର୍ଟ ପ୍ୟାଣ୍ଟ, ତ ସେଟା ମୁଇଁ ପିନ୍ଧି ପକାମି କହୁଛନ୍, ଇ ବର୍ଷ ନି ଘିନା ହଏ କହୁଛନ୍। ଦେଖୁନ୍, ଫିର୍ ବି ଏଖେନ୍ ତକ୍ ବି ଟାଇମ୍ ଅଛେ। ଯଦି ଆମରଟା ତ ଏନ୍ତା ଏ, ଯେତେବେଲେ ଯେନ୍ଟା ମନ୍ ଲାଗଲେ ଆସିଯାଏସି, ମାନେ ଆଜ୍ଞା ବି ଆନି ଆଏସନ୍, ତାହାକୁ ଯେନ୍ଟା ତାପରେ ଯେନ୍ଟା ଦେଖିଥିସନ୍ ଭଲ୍ ଲାଗ୍ସି, ତାପରେ ବି ଆନି ଆଏସନ୍। ଆଉ ମୋର୍ ଲାଗି ବି ଯେନ୍ଟା ଦେଖିଥିସନ୍ କି ମୁଇଁ ବି ଯେନ୍ଟା ଦେଖିଥିସି ଆନି ଆଏସି। ଆଉ ମୁଇଁ ମେଟ୍ରୋ ବଜାରନେ ଗୁଟେ ଡ୍ରେସ୍ଟେ ପସନ୍ଦ କରିଥିଲି, ବାକି ମତେ ନି ଲାଗଲା ହେଟା। ଆଉ ଇଟା ବି ମୁଇଁ ମେଟ୍ରୋ ବଜାରନୁ ଆନିଛେଁ, କାହିଁକି ଆଘନୁ ବି ଦୁଇଟା ମୁଇଁ ଜେଗିନ୍ସ ଆନିଥିଲି, ତ ସେ ଜେଗିନ୍ସଟା ମାନେ ଡେଲି ୟୁଜ୍ ମୁଇଁ କରୁଛେଁ, ତ ସେଟା ମତେ ଭଲ୍ ଲାଗଲା। ଆଉ ରେଟ୍ ବି ଠିକ୍ ଅଛେ, ମାନେ 249 ରେଟ୍ ଅଛେ, ତ ମତେ ଭଲ୍ ଲାଗଲା, ତ ହେଥିଲାଗି ମୁଇଁ ଆନି ଆସ୍ଲି। ଆଉ ଏଖେନକା ବି ଦୁଇଟା ହିଁ ଆନି ଆସିଛେଁ ମୁଇଁ। ତ ମୁଇଁ ନୁହେଁ ଖାଏଁ, ନାନୀ ଯାଇଛେ ବ୍ୟାଙ୍କ, ତ ତାପରେ କହେଲା କି ଲେଟ୍ ହେବା ବେଲେ ମୁଇଁ ଆସ୍ମି କହେଲା। ତ ମୁଇଁ ତାହାକେ ଟିକେ ଫୋନ୍ କରି ପକାମି ଏଛେନିକା, ଯଦି ତାପରେ ଲେଟ୍ ହେବା କହେବା ବେଲେ ମୁଇଁ ଖାଇ ପକାମି, ଆଉ ଖାଇକରି ଫେର୍ ସିଲାମି, କାଏଁଯେ ଧନ ଶୁଇ ପଡ଼ିଛେ ବେଲେ ମୁଇଁ ସିଲେଇ ପକାମି, ନାହେଲେ ସେ ଯଦି ଉଠି ଯାଇଥିବା ନା, ଖାଲି ଆସିକରି ମେସିନ୍କେ ଧରୁଛେ, ନାଇଁ ହେଲେ ଇଟା କରୁଛେ, କାଣା କି ଇ ଚକାକେ ଧରୁଛେ। ଚକାକେ ଡାଇରେକ୍ଟ ସେ ଚକା କିନ୍ଦରୁଥିବା ଧରି ପକଉଛେ, ତ ଡରେ ଟିକେ ହାତ୍ ଉତା କଟିଗଲେ ଅସୁବିଧା ହେବା ଫେର୍। ତ ହେଇଥିଲାଗି ବୋଲି ତ ଚାଲୁନ୍ ଫେର୍ ନାନୀକେ ମୁଇଁ ଫୋନ୍ କରସି, ଆଉ ମନ୍ଦିରନୁ ଭୋଗ କାଣା କାଣା ଆଇସି ଯେ ଆପଣମାନଙ୍କୁ ଦେଖାମି। ଆଜକା ମୁଇଁ ଘରେ ରନ୍ଧା ରୁନ୍ଧି କରିନି, ଆଜ୍ଞା କହିଲେ ଭୋଗ ଗୁଟେ ମଗେଇ ପକାବ। ଆଉ ଆମେ ତ ସିଆଡ଼େ କାଣା ମାନେ କାଲିନୁ ତାକର୍ ଛୁଟି ଏ, ଦୁର୍ଗା ପୂଜା ଛୁଟି, ତ ସେମାନେ କାଣା ଭୁଜି ଭୁଜା କରବେ, ମାନେ ଭୁଜି କାଣା ଯାଇକିନା ଖାଇବେ ବାହାରେ, ତ ସେଥିଲାଗି ରନ୍ଧା ରୁନ୍ଧି ନି କର, ଥାଇ ଦେଇଥ କହିଲେ। ନାନୀ କହୁଥିଲେ ମତେ, ଡାଲମା ହେଇଗଲାନ ରେ, ଭାତ୍ ନେଇଯିବୁ କାଏଁ ଦେମି କହୁଥିଲେ। ମୁଇଁ କହିଲି ଥାଉ, ଏସ୍କା ମୁଇଁ ମନ୍ଦିରନୁ ଭୋଗ ଆନିକରି ଖାଇଦେମି କହିଲି। ବୋଇଲେ ହଉ ଠିକ୍ ଅଛେ କହିଲେ। ତ ଫିର୍ ଚଲୁନ୍ ଫିର୍ ଦେଖାମି ଖାଇବାରଟା କାଣା କାଣା ଆସିଛେ ତ। ତ ଆଜକା ଆମେ ପଲେଇ ଆସ୍ଲୁ ନ ଜଲଦି ଘରକେ, ବାଟେ ଟିକେ ମଞ୍ଚୁରିଆନ ଖାଇକରି ପଲେଇ ଆସ୍ଲୁ। ଆଉ ଏଛେନିକା 9:30 ହେଲାନ, 9 ବଜେ କେନେ, 8 ବଜେ ତ ବାହାରିଛୁ, 8, ହଁ, 8 ବଜେ ବାହାରିଛୁ ତ, 8:10 ଏନ୍ତା ଆଡ଼କେ ବାହାରିଛୁ ଆମେ। ବାକି ଲେଟ୍ ହେଇଗଲାନ। ଆଉ ଆସିକରି ଖାଇ ପିଇ, ମାନେ ଖାଇକରି ଆସ୍ଲୁ, ମଞ୍ଚୁରିଆନ ଟିକେ ଟିକେ ଖାଇଲୁ, ମେଡିସିନ ଦୁକାନ ଟିକେ ଗଲୁ। ବାକି ଏନ୍ତା ଅବସ୍ଥା ହେଇକରି ମୁଇଁ ପୁରା ବୁଲି ଦେଲିନ ସବୁଆଡ଼େ, ସବୁଆଡ଼େ ହେଟା ଗୁଟେ ହିସାବକେ ଦେଖ୍ବାର୍ ଲାଗି ଗଲେ। ଆଉ ଏଛିନିକା ରେଡି ହେଇକରି ଆମେ ଯିମୁ, ବାବୁ ରେଡି ହଉଛେ। ତ ଇନେ ବାବୁ ରେଡି ହେଇଗଲାନ ଆଦେ, ତାର ଜୁତା ଜୁତି ଖାଲି ପିନ୍ଧବାର୍ ବାକି ଅଛେ। ତ ଇଟା ବାବୁର ଫାଇନାଲ ଲୁକ୍, ସେ ରେଡି ରୁଡା ହେଇ ସାରଲାନ। ଆଉ ଜୁତା ତ ଆପଣମାନକୁ ଦେଖେଇଥିଲି, ଅର୍ଡର କରିଥିଲି ଇଟା। ମୋର୍ କପଡ଼ା ଲତା ସବୁ ଗଦାଲା ହେଇଛେ, ଆସଲେ ରଖମି ମୁଇଁ। ଆଜ୍ଞା ଇନେ ପ୍ୟାଣ୍ଟ ସାର୍ଟ ପଛେ ପିନ୍ଧବେ, ଆଗ ଜୁତା ପିନ୍ଧି ପକାଲେ ନ ଘର ଭିତରେ ପୁରା ଇଟା। ତ ଆମେ ଫାଇନାଲି ଇଟା ବାହାରି ଗଲୁ, ବାବୁ, ମୁଇଁ ଆଉ ଆଜ୍ଞା ଆଉଛନ୍ ତାଲା ବନ୍ଦ କରି କରି। ତ ଦେଖମା, ଯଦି ସୁବିଧା ହେବା ବେଲେ ଅପେରା ଦେଖମୁ କହୁଛୁ, ନାହେଲେ ବୁଲି ବୁଲା କରି ପଲେଇ ଆମୁ। ତ ଦେଖମା, ଅପେରା ଯଦି ଦେଖଲେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ଆମେ ପହଞ୍ଚି ଗଲୁ ଫାଟକ ନିକେ, ଆଉ ନାନୀ ଘରେ ଆଘନୁ ଏନେ ୱେଟ୍ କରିଥିଲେ ଆମର୍ କେତେବେଲେ ଆସ୍ବ କହିକରି। ବାକି ଆମେ ଟିକେ ଘରୁ ବାହାରବାର୍କେ ଲେଟ୍ ହେଲା, ତ ହେଥିଲାଗି ବୋଲି ନାନୀ ଘରେ ସେନେ ଟାକିଥିଲେ ଆମକୁ, ଆଉ ଆମେ ଗଲା ପରେ ଏତ୍କେ ସାଙ୍ଗେ ଗଲୁ ସେନୁ। ତ ପହେଲା ଇଟା ପଲେଇ ଗଲୁ ଆମେ ଫାଟକ ନିକେ, ଫାଟକ ନେ ଦେଖି ଦୁଖା ପକାମୁ, ତାରପରେ ଷ୍ଟେସନ୍ ଆଡ଼େ ଯିମା କହିଲୁ। ଦେଖମୁ ଆଜକା କେନେ ଅପେରା ଦେଖବାର୍ ଥିଲା ଷ୍ଟେସନ୍ ନେ। ନାନୀ ଘରେ ଟିକେଟ୍ କରିଥିଲେ। ତ ଇଟା ଫାଟକର ଦୁର୍ଗା ମଣ୍ଡପ ଦେଖୁନ୍, ବେଲପାହାଡ଼ ଫାଟକ। ଆଉ ତାରପରେ ଇନୁ ଦେଖି ସାରଲା ପରେ ସିଧା ପଲାମୁ ଷ୍ଟେସନ୍ ନିକେ, ହେନେ କାଣା ଖାଇ ଖୁଆ ଦେଇକରି ତାରପରେ ଷ୍ଟେସନ୍ ନେ ନ ଅଟକି ଯିମୁ, ହେନେ ଅପେରା ଦେଖମୁ, ଟିକେଟ୍ କଟା ହେଇଛେ। ତ ନାନୀ ଘରେ ନି ଥିଲେ ନା ମୁଇଁ ବାବୁକେ ଧରିକରି ଅପେରା ଦେଖି ନି ପାରତି, କାଏଁ କି ଛୁଆ ଧରିକରି ରାତି ସାରା ବସ୍ କହିଲେ ତ ନି ହଏ। ହେନ୍ତା ବି ତ ନିଜକେ ଏକଲାକେ ବସବାର୍ ଲାଗି ନିଜକେ ଡର୍ ସୁମାର୍ ହେଇଯାଏସି, ଆଉ ଛୁଆ ଧରିକରି କାଣା ବସବ? ତ ମୁଇଁ ପହେଲାନୁ ବି ଆଜ୍ଞାକେ ମନା କରୁଥିଲି କି ଇ ବର୍ଷ ଅପେରା ଓପେରି ନି ଦେଖୁଁ, ବାବୁ ଆଉ ଟିକେ ବଡ଼୍ ହେଇଯାଉ, ତାପନେ ବି ବସି ବୁସା ପାରୁଥିବା ବେଲେ ଇ ଲୋକ୍ ଠିକ୍ ହେବା। ବସି ପାରୁଛେ ବାବୁ, ନି ବସି ପାରବାର୍ ବୋଲି। ତ ଆମେ ଏନେ ଦୁର୍ଗା ମଣ୍ଡପ ନେ ବୁଲି ପକାଲୁ ଫାଟକର। ଆଉ କି ଯାହା ତାହା ଛାପକୁଥିସି ଖାଲି ସବୁ। ଏନେ ଏନ୍ତା ଭିଡ଼ିଓ ବନାଲେ ସମସ୍ତେ ଜାନି ପକଉଛନ୍ କି ବ୍ଲଗ୍ ବନାବା କହିକରି, ଆଉ ବ୍ଲଗର୍ ମାନେ ବହୁତ ଅଛନ୍ ଏନେ, ତ ଆସିକରି ଏନେ ଭିଡ଼ିଓ ବି ବନଉଛନ୍। ତ ମୁଇଁ ବି ଭାବଲି ଟିକେ ବନେଇ ଦେସି କହିକରି, ବହୁତ ଦିନ ହେଲାନ ଭିଡ଼ିଓ ବି ଅପଲୋଡ଼ ନି କରି। ଆଉ ଆମର ପଲଟନ ଆଦେ ପଲେଇ ଆସଲେ ସବୁ। मैं तो इधर जाने बोल रहा था, लेकिन लोग मिल गए तो बोला, "चल, उधर से आ जाते हैं।" ଆମେ ଯିମୁ ଏଛେନକା ଷ୍ଟେସନ୍ ନିକେ, ଆଉ ଷ୍ଟେସନ୍ ନେ କେନ୍ତା ମଣ୍ଡପ ସଜା ହେଇଛେ ଆପଣମାନକୁ ଦେଖାମି। ଆଉ ଫାଟକରଟା ତ ଦେଖଲେ, ତ ଯେନ୍ ମାନେ ଗୁମାରରା ବେଲପାହାଡ଼ର ତ ସେମାନେ ତ ବୁଲି ଆଉଛନ୍, ବାକି ବାହାରର ଲୋକ୍ ବି ଆଉଛନ୍, ଆଉ ବାକି ଲୋକ୍ ମାନେ ଦେଖବେ। ତ ଚଲୁନ୍, ଭିଡ଼ିଓ ତେ କଣ୍ଟିନ୍ୟୁ ବନିଥାଉନ୍। 20 ଟଙ୍କା ହେବା, 30 ଟଙ୍କା ହେବା। ହଁ, କେତେ ଟଙ୍କା? ତୁମେ ଦୁଇଟା ଲଢୁଛ? ନାଇଁ ତ। ତିନି ଜଣ ଲଢୁଛ? ବାବୁ ଲାଗି କାଣା ନବ? ନି କ୍ୟାପ୍, ସିଲଭର ଷ୍ଟିଲ୍ ବାଲା। ଭିଡ଼ିଓ କରି କିନ୍ଦରେଇ ଦେସି, ସରଲା ମୋର୍। ତ ଇଟା ଷ୍ଟେସନ୍ ନେ ଇଟା ସବୁ ସାମାନ ମାନେ ଆଇସିଥିଲା, ସବୁ ମାଏଟ୍ ଥି ବନା ହେଇଛେ। ଯେନ୍ତା ମୀନା ବଜାର ଥି ଆଏସି ହେନ୍ତା ତ ଆଇଛେ, ମାନେ ମୀନା ବଜାର ଥି ତ ମାନେ ସେମାନେ ଯେନ୍ତା ମାନେ ତାଙ୍କର୍ ଗୁଟେ ସବୁ ଦେସନ୍, ବାକି ଇନେ ଅଲଗା ଅଲଗା ଜିନିଷ୍ ମାନେ ବି ଅଛେ। ଆଉ ଯେନ୍ ମାନେ ଆସୁଛନ୍ ଦେଖି ପାରୁଥିବେ, ଇଟା ୱାଇନ୍ ଚେନ୍ ମାଏଟ୍ ର, ବଢ଼ିଆ ବାଜୁଥିଲା ଇଟା। ଆଉ ମାଏଟ୍ ର ଦୀପ ମାନେ ବି ଅଛେ, ବଢ଼ିଆ ବଢ଼ିଆଟା ଗରିଆ ଅଛେ, ଛୋଟ୍ ଛୋଟ୍ଟା ନେକଲେସ୍ ମାନେ ଯାହା ବି ଦେଖୁଛନ୍ ସବୁ ମାଏଟ୍ ର ଏ। ଆଉ ଇଟା ଦେଖିକରି ମୁଇଁ କହୁଥିଲି, ଦେଖ ଛୁଆ ଦିନର କଥା ଗୁଟେ ୟାଦ୍ ଆସିଗଲା। ଆମେ ଏନ୍ତାଟା ବହୁତ ବନେଇ କରି ଖେଲିଛୁ। ଟିକେ ବଡ଼ ଆମେ ନିଜେ ନିଜେ ବନଉଥିଲୁ, ନିଜେ ନିଜେ ଖେଲୁଥିଲୁ ହେନ୍ତାଥି। ବାକି ହେନ୍ତା ଥରେ ବନେଇ ବନା କରି ରଖିଥିଲୁ ଆଉ ପୁରା ସମଲେଇ ମାରେ, ସମଲେଇ ମା ଦେ। ସମଲେଇ ମା ବହୁତ ସୁନ୍ଦର ଦେଖାଯାଉଥିଲେ, ପୁରା ବହୁତ ବହୁତ ସୁନ୍ଦର। ଆଉ ଇନେ ଥିଲା କାଣା, ଇ ପାନ୍ ମୁହୁରି, ପାନ୍ ମସଲା, କାଏଁ କାଣା ଥିଲା, ହିଙ୍ଗ ପେଡ଼ା, କାଏଁ କାଣା ଥିଲା, ବଢ଼ିଆ ଲାଗୁଥିଲା। ଟିକେ ଟିକେ ଆମକୁ ଖାଇବାର୍ ଲାଗି ଦଉଥିଲେ ଯେ ହେତି ତ ପୁରା ଅଧା ପେଟ୍ ଭରି ଯାଇଥିଲାନ ପୁରା ଆମର୍। ଆଉ ଇଟା ଷ୍ଟେସନର ଦୁର୍ଗା ମା। ବାକି ବହୁତ ବରଷ ହେଇଗଲାନ, 2-3 ବରଷ, ମାନେ ଯେତେବେଲେ କୋରୋନା ନି ହେଇଥାଇ ତାର୍ ଆଘନୁ ଥରେ ଆସିଥିଲୁ ଇନକେ, ଆଲତି ହଉଥିଲା ନା, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଥିଲା। ତ ହେନ୍ତା ଆଉ ହେଇପାରବା କି ନି ଯେ କିଏ ଜାନେ, ହେ ସିଚୁଏସନ୍ ଆଏବା କି ନି ଯେ। ଆଉ ଆମେ ପଲେଇ ଆସିଲୁ ଡାଇରେକ୍ଟ ଇଟା ଅପେରା ଦେଖବାର୍ ଲାଗି। ଆଉ ଟିକେଟ୍ ତ କଟା ହେଇଥିଲା, ଆପଣମାନକେ ତ କହିଲି। ଆଉ ଏଇନେ ପୁରା ଆସିଗଲେନ ଆମର ହଟ୍ ଡାନ୍ସର। ତ ଦେଖୁନ୍ କେନ୍ତା ଡାନ୍ସ ହଉଛେ ଯେ। ତାକୁ ଭଲରେ ଭଲରେ ଛାଡ଼ି ଦେବି। ମୁଁ କଣ ମୋ ମା ପଣିଆକୁ ସାର୍ଥକ କରିପାରିବିନି? ହେ ଭଗବାନ, ହେ ରାଣୀ, ଆରେ ମୁଁ ତମକୁ ହାତ ଯୋଡୁଛି, ଏମିତି କଥାବାର୍ତ୍ତା ବନ୍ଦ କର। ମୁଁ ବି ତମକୁ ହାତ ଯୋଡୁଛି, ତମେ ମୋ କଥାରେ ରାଜି ହେଇଯାଅ। ସୁନାର ହରିଣ ଧରିବା ପାଇଁ ପ୍ରଭୁ ରାମଚନ୍ଦ୍ରଙ୍କୁ ବାଧ୍ୟ କରିଥିଲେ। ପରିଣାମଟା କଣ ହେଲା ଆମେ ସମସ୍ତେ ଜାଣିଛୁ। ଆଉ ତମେ କଣ ଭାବୁଛ? ହସ ଆକାଶ, ଆହୁରି ଜୋରେ ହସ। ସେଇ ହସ ଦେଖିବାଟା ତ ମୋର ଶେଷ ଇଚ୍ଛା ଥିଲା। ଶେଷ ଇଚ୍ଛା ତ ପୂରଣ ହେଇଗଲା, ତାହେଲେ ବଞ୍ଚି ରହିଛ କଣ ପାଇଁ? କୁହ, ବଞ୍ଚି ରହିଛ କଣ ପାଇଁ? ବଞ୍ଚିବା ପାଇଁ ଭଲ ସଂଜ୍ଞା। ମହାପାପର ନାଁରେ ସମାଜରେ ଅନେକ ଗୁଡ଼ିଏ ଭୁଲ କରିଥିବା ଚରିତ୍ର ବଞ୍ଚି ରହିଛନ୍ତି। ହେଲେ ମୁଁ ତମକୁ ବଞ୍ଚିବାକୁ ଦେବିନି। ତମ ପାପ କର୍ମ ତମକୁ ଛଟପଟ କରି ମାରିବ। ଆମେ ଯାଇଥିଲୁ ଯେନ୍ ଅପେରା ଦେଖବାର୍ ଲାଗି, ତାର୍ ଷ୍ଟୋରିଟା ବହୁତ ଭଲ୍ ଥିଲା। ଆଉ ସେ ଅପେରାର ନାଁ ଥିଲା ଭାଗ୍ୟ ଅଟକିଲା ଅଧା ରାସ୍ତାରେ ନା ଗୋ, ଅଧା ରାସ୍ତାରେ କି ବାଟରେ, ଯେଟା ଗୁଟେ କାଣା ଏ। ତ ହେଟାକେ ଆଉ ଥରେ ଶୋ କରବେ କହୁଛନ୍, ମାନେ ଲୋକମାନଙ୍କୁ ବି ବହୁତ ପସନ୍ଦ ଲାଗଲା। ତ 5 ଦିନ ହେବାଟା ସେଟା ଦିନେ ଏକ୍ସଟ୍ରା ବଢ଼େଇ ଦେଲେ, 6 ଦିନ କରବେ। ଆଉ ଆମେ ପୁରା ଭଲ୍ ଲାଗଲା ଷ୍ଟୋରିଟା ବେଲେ ସକାଲ ପୁଆ ତକ୍ ଦେଖିଦେଲୁ, ପୁରା ଏଣ୍ଡ ହେବାର ତକ୍। ତ ଭିଡିଓଟା ଏତ୍କି ନ ଥିଲା। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଆପଣମାନଙ୍କ ଲାଗି ମୁଇଁ ଫେର୍ ନେଇକରି ଆସ୍ମି ଗୁଟେ ନୂଆ ଆଉ।